ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ନାଇଁ, ହସ୍ପତାଲ ଫିରି ଯାଅ ବୋଲିକରି କହିଲି, ଆର୍ ଯବ୍ ଫିରି ଯିବେ କହବେ ଜଲବନି। ଆଗୋ ବାବୁ, ଫିରି ଯାଅ ନ। ଆମେ ନି ଯାଉଁ ଫିରି। ହେଁ? ଆରେ ତମର ଘରକେ ଆଇଛୁ, ମାମୁ ଘରକେ ଆଇଛୁ, ଆରେ ଫିରି ଯିମୁ କେଁ? ହଏ, ହଏ। ଏ ନନୀ, ଇମାନେ ଏନ୍ତି ନାଇଁ ମାନନ୍ ନ। ଇତା ଗୁଟେ ଯୁଡ଼ି ଲେଖାନ ପଚରାଲେ ଇମାନେ ନାଇଁ କହନ୍ ନ। ଆମକୁ ଉତ୍ତରଟା ଫିରି ଯିମୁ କି ନାଇଁ ବୋଲି କରି। ଜାନିଛ କି ନାଇଁ? ଇତାକୁ ବନେଇ କରି ଲଦଲେ ଯାଇକରି ଫିରି ଯିମୁ କି ରହେମୁ ବୋଲି କରି ତାପରେ ଯାଇକରି ଇମାନେ ମନ ବୁଝାଇ ତାକ। ଆରେ ଗୁଟେ ବସ୍ତା କାଁ 10 ବସ୍ତା ଏକେବାରେ କେ ଛାଡ଼ ନି ଯେ। ବୋହିକା ବୋହିବାର ଦମ ଅଛେ ଆମର। ନାଇଁ, ତେ ବଡ଼ି ନି ଦେଖା। ଗୁଟେ ବସ୍ତା କାଣା କେତେ ବସ୍ତା ଲଦୁଛେ ଖାଲି ଗନୁଥିବ ଲୋ ବନି। ମତେ ବି ବିଶ୍ୱାସ ନାଇଁ ଲାଗବା। ଆର୍ କାଖୁ ଏବେ କୁଞ୍ଜ ବିହାରୀ ମା। ଫଟା ସାର୍ଟ ପିନ୍ଧି କରି ଗୋ। ଆର୍ କାଖୁ ଏବେ କୁଞ୍ଜ ବିହାରୀ ଗୋ। ଫଟା ପେଣ୍ଟ ପିନ୍ଧି କରି ମା। ମତେ ତ ହେଟା ତ ପୁରା ସନ୍ଦେହ ଲାଗୁଛେ କିମ୍ବା ସତ୍ୟ ଲାଗୁଛେ ତମର କଥା, କେନ୍ଟା ଜାନିଛ? ହଏ, ହଏ, ହଏ। ସାର୍ଟର କଥା ତ ଛାଡ଼, ହେ ପେଣ୍ଟ କିଏ ଜାନିଛେ, ଭଗବାନ ଏତ୍କି ବି ନାଇଁ କରୁନ୍, ସେଥିର୍ ଲାଗି ନାଇଁ କାଁ ଫାଟିଥିବା ଇ କାଣା ହେଇଥିବା, ସେଥିର୍ ଲାଗି ସାଇଡ୍ ୱାଲ୍ ଗୁଟେ ଖାପି ହେଇଛନ୍। ସାଇଡ୍ ୱାଲ୍ ପଛାଡୁ। କାଁ ବଲବାର ହେ ଚାନ୍ଦୁଆ ହେଟା ଦେଖୁଛ କି ନି ସାଇଡ୍ ୱାଲ୍, ହେଥିର୍ ଲାଗି ଚାନ୍ଦୁଆ ଗୁଟେ କିମ୍ବା ଦରିପାଲ ଗୁଟେ ଖାପି ହେଇଛନ୍। ବୋଲେ ଏଟା ସାଇଡ୍ ୱାଲ୍ ବାଲା ବୋଲ। ହେଥିର୍ ଲାଗି ମୁଇଁ ତମକୁ କହୁଛେଁ, ଆର୍ କାହୁ ଏବେ କୁଞ୍ଜ ବିହାରୀ ମା ଭାବ ବିନତିଆ ହରେ। ତାକର ବାହାଦୁରୀ କାମ ଚଲି ଗୋ ଭାବ ବିନତିଆ ହରେ। କାହୁ ଏବେ କୁଞ୍ଜ ବିହାରୀ ମା ଭାବ ବିନତିଆ ହରେ। ତାକର ବାହାଦୁରୀ କାମ ଚଲି ଗୋ ଭାବ ବିନତିଆ ହରେ। ତାକର ବାହାଦୁରୀ ମୁଡ଼ା ଗଲେ ପଡ଼ି, ମାର ମୁଡ଼ା ଗଲେ ପଡ଼ି, ମାର ମୁଡ଼ା ଗଲେ ପଡ଼ି। ତାକର ବାହାଦୁରୀ ମୁଡ଼ା ଗଲେ ପଡ଼ି, ମାର ମୁଡ଼ା ଗଲେ ପଡ଼ି, ମାର ମୁଡ଼ା ଗଲେ ପଡ଼ି। ନନୀ ଲୋ, ଯଦି ସତେ ଭଗବାନ ହେଇଥିବେ, ତାଙ୍କର ବାହାଦୁରୀ ଯଦି ଟିକେ ମୁଡ଼େ ପଡ଼ତା ବଇଲେ, ମୁଇଁ ତ ନାରୀ ଜନ୍ମ ଘାତେ ପାରି ମା, ଭାବ ବିନତିଆ ହରି। କାହୁ ଏବେ କୁଞ୍ଜ ବିହାରୀ ମା, ଭାବ ବିନତିଆ ହରି। ନନୀ ଲୋ, ଇହାଦେ ଗୁଟେ କଥାଟେ ପଚରାମା, ଆର୍ ଯଦି ତମେ କୁଞ୍ଜ ବିହାରୀ ମା, ଆର୍ କହ କୁଞ୍ଜ ଘର ତିଆରି ଗୋ, କହ କୁଞ୍ଜ ଘର ତିଆରି। ଯଦି ତମେ କୁଞ୍ଜ ବିହାରୀ ଗୋ, କହ କୁଞ୍ଜ ଘର ତିଆରି ଗୋ, କହ କୁଞ୍ଜ ଘର ତିଆରି। କେତିରି ବସ ସେ କୁଞ୍ଜର ସ୍ଥଳୀ, ସେ କୁଞ୍ଜର ସ୍ଥଳୀ, ସେ କୁଞ୍ଜର ସ୍ଥଳୀ। କେତିରି ବସ ସେ କୁଞ୍ଜର ସ୍ଥଳୀ, ସେ କୁଞ୍ଜର ସ୍ଥଳୀ, ସେ କୁଞ୍ଜର ସ୍ଥଳୀ। ମାମୁଁ ଗୋ, ତମେ ବି ସାକ୍ଷୀ ଥ, ଯେତେବେଲେ ସେଇ ଅନଳ କୁଞ୍ଜ ନିର୍ମାଣ ହେଲା, ସେଥି ଦୀର୍ଘ ପ୍ରସ୍ଥ କେତେ ଥିଲା କିମ୍ବା ଲମ୍ବା ଚଉଡ଼ା କେତେ ଥିଲା, ନାଇଁ କାଇଁ କଥା ବି ତ କହେବେ। ହେଲେ ଆର୍ ଗୁଟେ କଥା କାଣା ଜାନିଛ ଲୋ ବନି? ଆର୍ କିଏ ହେଲେ ସେ କୁଞ୍ଜର ବେଢ଼ା ମା? ଇ କଥାଟା ଲାଗୁଛେ କଡ଼ା ଗୋ, ଇ କଥାଟା ଲାଗୁଛେ କଡ଼ା। କିଏ ହେଲେ ସେ କୁଞ୍ଜର ବେଢ଼ା ମା? ଇ କଥାଟା ଲାଗୁଛେ କଡ଼ା ଗୋ, ଇ କଥାଟା ଲାଗୁଛେ କଡ଼ା। କେତେ ଘଟି ବାଟ, କେତେ ତାର କବାଟ, କେତେ ଘଟି ବାଟ, କେତେ ତାର କବାଟ। କେତେ ଘଟି ବାଟ, କେତେ ତାର କବାଟ, କେତେ ବାଟ, କେତେ ତାର କବାଟ। ନାଲଙ୍ଗି, ଆର୍ କିଏ ଖେଲେ କବାଟ କଲି ମା, ଭବ ବିନତିଆ ହରି। କାହୁଁ ଆଇବେ କୁଞ୍ଜ ବିହାରୀ ମା, ଭବ ବିନତିଆ ହରି। ଏ ନନୀ, ଆର୍ ଗୁଟେ କଥାଟେ ପଚରାମି, ଇଆଡ଼େ ଆସ। କାଣା ଜାନିଛ? ଯେ ଯେତେବେଲେ ରୁଆ ବତା ବନ୍ଧନ ବନ୍ଧା ହେସି, କିମ୍ବା ପାଟି ଚନଖା ଲଦା ହେସି, ସେ କଥାଟେ ପଚରାମା, ସେଇ ରାଧାକୃଷ୍ଣଙ୍କର ଅନଳ କୁଞ୍ଜ ଯେତେବେଲେ ନିର୍ମାଣ ହେଇଥିଲା, ରୁଆ ବତା କିମ୍ବା ପାଟି ଚନଖା ଯେତେବେଲେ ଲଦା ହେଇଥିଲା, ରୁଆ ବତା ବନ୍ଧନ ହେଇଥିଲା। ନନୀ ଲୋ, ସେ କଥାଟା ମୁଇଁ କହୁଛେଁ। ଆର୍ କିଏ ଖେଲେ ତାର ରୁଆ ବତା ମା? ଆର୍ କହେଲେ ଟିକେ ବଡ଼େ ଲାଗେତା ମା, କହେଲେ ଟିକେ ହାୟ ଲାଗେତା। କିଏ ଖେଲେ ତାର ରୁଆ ବତା ଗୋ? ଆର୍ କହେଲେ ଟିକେ ବଡ଼େ ଲାଗେତା ମା, ହସିଲେ ଟିକେ ହାୟ ଲାଗେତା। କିଏ ଖେଲେ ପାଟି ମୁଡ଼େ ଘେତା ପିଟି, ମୁଡ଼େ ଘେତା ପିଟି, ମୁଡ଼େ ଘେତା ପିଟି। କିଏ ଖେଲେ ପାଟି ମୁଡ଼େ ଘେତା ପିଟି, ମୁଡ଼େ ଘେତା ପିଟି, ବର୍ ମୁଡ଼େ ଘେତା ପିଟି। ଇ କଥା ଯଦି ବୁଝେଇକିରି କହିଦେବି ବଇଲେ ଲବନୀ, ମୂର୍ଖ ବିପିନ ବୋଲେ ଜାତି ତରି ମା, ଭବ ବିନତିଆ ହରି। କାହୁଁ ଆଇବେ କୁଞ୍ଜ ବିହାରୀ ମା, ଭବ ବିନତିଆ ହରି। ଯେ ନନୀ ଲୋ, ବାବୁ ଘରକେ ପଚରା ହେଇଛେ, କାଣା ଜାନିଛ? କାଣା? ଯେ ଘରଟି ଆମେ ବନାଲେ ଜାଗା ଜାନିକରି ବନଉଛୁ। ହଁ, ଜାଗା ଦେଖିକରି ଜାଗା ବାଛି। ହଁ, କେନ୍ ଜାଗାରେ ବନାମା, କେନ୍ ଆଡ଼େ ସେ ଘରର ମୁହଁ କର୍ମା ବୋଲି କରି। ହେଲେ ସେତେବେଲେ ସେଇ ରାଧାକୃଷ୍ଣଙ୍କର ଅନଳ କୁଞ୍ଜ ଯେତେବେଲେ ନିର୍ମାଣ ହେଇଥିଲା, ନାଇଁ କାଁ, ସେଟା କେନ୍ ଜାଗାରେ ବନା ହେଇଥିଲା? ହଁ, କେନ୍ ଜାଗାରେ ଲୋ? ମୁଇଁ କହେମି, କିଏ ତାକୁ ପଚରଉଛେ? ସେ ଜାଗା ନାଁ କେନ୍ଟା, କେନ୍ ଜାଗାରେ ବନା ହେଇଥିଲା, ସେ ନିହି ଯେନ୍ ଖୋଲା ହେଇଥିଲା, ସେ ନିହି କିଏ ହେଇଥିଲେ, ଇଟା କିଏ ହେଇଥିଲା, ତାର ପଥର କିଏ ହେଇଥିଲା? ପାନି କିଏ ହେଇଥିଲା, ତାର ପାନି କିଏ ହେଇଥିଲା? ନାଇଁ, ହେନକେ ପାନି କେନ୍ ଆଡୁ ଆଇଲା? ହେନ୍ତା ନାଇଁ, ସେ ଇଟା ଯୁଡ଼ା ହେଇଥିଲା, ଇଟା କିଏ ହେଇଥିଲେ, ବାଟ କେତେଟା ଥିଲା, କବାଟ କେତେଟା ଲାଗିଥିଲା? ଇ ଘର ଭିତରେ ଘାଟ ରହେସି। ହଁ, ନାଇଁ, ଲାଟ୍ରିନ୍ ବାଥରୁମ୍ ବି ରହୁଛେ। ନାଇଁ ସେ, ହେଟା ଘାଟ ନାଇଁ କୁହାଯାଏଲେ ବନି। ତାପରେ ତାର ଝରି ଝମ୍ପା କିଏ କିଏ ହେଇଥିଲେ, ସେ ଖମ୍ବ ମାନେ କିଏ, ତାପରେ ଉପରେ ଛାଉଣି କାଣା ହେଇଥିଲା, ନାଇଁ କା ପିଢା କେତେଟା ପଡିଥିଲା, ପାଉଁଛ କେତେଟା ପଡିଥିଲା, ଇଟା ମାନେ ସବୁ ବୁଝେଇକରି କହିଦେବେ ବୋଇଲେ, ତାପରେ ବିଶ୍ୱାସ କର୍ମା। ଏତ୍କି ଖାଲି କହିଦିଅ, ତାପରେ ଫେର ଅଧା ଅଛେ ତାଲ। ମୋର ବହୁତ ଯେନ୍ କଥାଟା ପଚାରଲେ ହେଟା କହବା, ନାଇଁ ଆର୍ ମିଲୋ ମେନ। ଫେର ଅଧା ଅଛେ ତାଲ, କହ ଏତ୍କି ଖାଲି। ମୁଇଁ ନୁହେଲେ କହିଲେ ବୋଲେ। ଅଧା କାଇଁ ରଖିଛ? ସମ୍ପୂର୍ଣ୍ଣ କରିଦିଅ। ସମ୍ପୂର୍ଣ୍ଣ କରିଦେମୁ। ହଁ। ସେ ପାଟି ଚନଖା କିଏ କିଏ ହେଇଥିଲେ, ରୁଆ ବତା କିଏ କିଏ ହେଇଥିଲେ, ସେ ଯେନ୍ ବନ୍ଧନ ବନ୍ଧା ହେଇଥିଲା, ଝରି ଚମ୍ପା ଇଟା ମାନେ ଉପରେ ଛାଉଣି କରା ହେଇଥିଲା, ସେଟା ମାନେ କିଏ କିଏ ହେଇଥିଲେ? କହ। ବାବୁରେ, ତାହେଲେ ସେଇ ଅନଳ କୁଞ୍ଜ ନିର୍ମାଣ କଥା କହିଦେଲେ ମାଇଁ ଘରେ କବାଟଟା ଖୋଲିବେ। କାଣା ଗୋ? ମନକେ ଗଲେ ଯାଇ କହିଦିଅ ତମେ। ଠିକ ଅଛି, ତାହେଲେ କହିଦଉଛ, ଶୁଣ। ହଁ। ଆଗ ଶ୍ରୀକୃଷ୍ଣ ବଳନ୍ତିକ ନେଇ ରତନ ଶୁଣ ଶସ୍ତ୍ର ଦଲାଗ କୁଞ୍ଜ ନିର୍ମାଣ। ଆଗ ଅନାମିକା ଭୂମି ଖଣ୍ଡିଏ ଥିଲା, ଆଗ ପରମ ଈଶ୍ୱର ନି ସଞ୍ଚରିଲା ଯେ କର୍ମ ନାମେ ଇଟା ତହିଁ। ଆଗ ଜ୍ୟୋତି ରୂପ କଳା ଗୋ ଏ ତିନି ରୂପକୁ। ଆଚ୍ଛା, ଆଚ୍ଛା, ଆଚ୍ଛା। ସଜନୀ ରେ, ସଜନୀ ରେ। ଆର୍ ଯତନ ଲଗାନ ତାକୁ। ସଂସାର ଗୋ ଉଛଟି 18 ଯୋଜନ ତାର। ଉଦୟ ଅସ୍ତ ତହିଁ ମେରୁ ତୁଲିଆ। ସତ୍ୟ ତ୍ରେତୟା ଉତ୍ତର ଫରୁ ଆଗ ଦ୍ୱାପର କଲିଟି ଜାଣ। ଆଗ ଦକ୍ଷିଣରେ ପୁଣି ଗୋ ତପତା ହୋଇଅଛି। କହୁଅଛି ତାଙ୍କର ନାମ ସଜନୀ ରେ। ଏ ଶୁଣ ମୋର ବିଦୁ ସଜନ। ଆଗ ଷଡ଼ମୁଖୀ ବ୍ରହ୍ମା ଗୋ ମନ ବସିଛି, ଅଷ୍ଟମୁଖୀ ବ୍ରହ୍ମା ଗୋ ଓରା ପଡ଼ିଛି। ଆଗ ଦଶମୁଖୀ ବ୍ରହ୍ମା ହୋଇଛି ପାଟି, ଶତମୁଖୀ ବ୍ରହ୍ମା ସ୍ତମ୍ଭ ଚଉକି ଯେ ଚାରି କବି ବଜ୍ର କଣ୍ଟା। ଆଗ ଚାରି ପଣ୍ଡିତ ଟିକେ ହୋଇ ପାଣି ପାଟି। ସଜନୀ ରେ ସଖୀ ଶ୍ଳୋକ ଯେତେ ଝରି ଝମ୍ପା। ସଜନୀ ଗୋ ସଖୀ ଶ୍ଳୋକ ଯେତେ ଝରି ଝମ୍ପା। ବାବୁରେ, ଆଗ ସହସ୍ରମୁଖୀ ବ୍ରହ୍ମା ଗୋ ଚଉକାରମ୍ଭ, 64 ଋଷି ଗୋ କୁଞ୍ଜର ଖମ୍ବ। ଚାରି ଧାମ ତହିଁ କୁଞ୍ଜର କାନ୍ଥ, ଚାରି ନାମ ସଦେ ଦିଶେ ପ୍ରଘଟ ଗୋ ପିଣ୍ଡା କୋଠା ମାନ ଶୁଣ। ଆଗ ନାଗାନ୍ତି ଯୁଗାନ୍ତି ଗୋ ସିଦ୍ଧାନ୍ତି ବେଦାନ୍ତି। ସଜନୀ ରେ ରାଧାମାଇ ଦୁଇ ପାବଚ ଗୋଟଇ ପୁଣ। ସଜନୀ ଗୋ ରାଧାମାଇ ଦୁଇ ପାବଚ ଗୋଟଇ ପୁଣ। ସଖା, ତାହେଲେ କହିଦଉଛେ ଶୁଣ। ଆଗ ମହାନିତ୍ୟ କୁଞ୍ଜ ସହସ୍ର ପାଖୁଡ଼ା ଯମ ହୋଇଅଛି କୁଞ୍ଜର ବେଢ଼ା। ଆର୍ ଗୁଟେ କଥା, ସେନର ବତା ଚନଖା କିଏ କିଏ ବୋଲୁଥିଲ କାଁଜେ? ଆଗ 33 କୋଟି ଦେବତା ଗୋ ରୁହାବତାର ଜପ ତପ ହୋଇଛନ୍ତି ଅନାବତା। ବେଦାନ୍ତୀ ଭେ ପାଟ ବୋଲି ସୂତା, ଦ୍ୱାଦଶ କମ ପଟାଇଛି ଲତା ଗୋ ଛୋଡ଼ ବ୍ରହ୍ମ ଆସି ତହିଁ। ଆଗ ଖଟିଛନ୍ତି ସେବକ କେ ଉପମା ଦେବା। ସଜନୀ ରେ, ସଜନୀ ରେ। ଏ ତ ସନ୍ଧେ ଭୋଗଲା କି ନାଇଁ? ଆଗ ଅନଳ କୁଞ୍ଜର ଗୋ ହୋଇ ପ୍ରହରୀ ଶବ୍ଦ ଭୟଟି ତହିଁ ଦ୍ୱାରୀ। କହନ୍ତା ବହନ୍ତା ଯେ ଦ୍ୱାରପାଳ। ମହାନିତ୍ୟ କୁଞ୍ଜ ସହସ୍ର ଦଳ ଗୋ ବେଦ କଳ୍ପ ଆଭରଣୀ। ଆଗ ମେଦିନୀ ମାଡ଼ାକୁ ଗୋ ଛଣ ବିଡ଼ା କରି। ସଜନୀ ରେ ଆମ୍ଭେ କୁଞ୍ଜେ କରିଲୁ ଛାଉଣି। ରାଧିକେ ଗୋ ସୁନା ମୁହିଁ ଆମ୍ଭେ କୁଞ୍ଜେ କରିଲୁ ଛାଉଣି। ସଖା, ସେନେ କାଣା ଛାଉଣି କରିଥିଲ ବୋଲଛନ୍? କୁଶ ଆମେ ଛାଇଥିନୁ। ସେନର କବାଟ କେତେଟା ଲାଗିଥିଲା, ବାଟ କେତେଟା ଥିଲା, ଆର୍ ସେନର ଚାବିଟା କିଏ କୁଞ୍ଜର? ଆଗ 16 କଳାର ମନ୍ଦିରର ବାଟ ଗୋ 16 ପ୍ରକାରେ ଲାଗିଛି କବାଟ। 16 ଅକ୍ଷରେ ଅର୍ଗଲି କିଲଣି, କିଲଣି ଖଞ୍ଜ ପଡ଼ିଛି ଜାଉଁଲି ଗୋ କୁଞ୍ଚି ବିଡ଼ାଟି ପବନ। ଆଗ ହରେ କୃଷ୍ଣ ନାମ ଗୋ ପଟା ଅଛି ଜଡ଼ି। ସଜନୀ ରେ, ସଜନୀ ରେ। ଆର୍ ଚକି ହୋଇ ଭାଗବତ ନାମ। ବାବୁରେ, ଆଗ 33 କୋଟି ଦେବତା ଗରୁଆ ଅବତା ଜପ ତପ ହୋଇଛନ୍ତି ଅନାବତା। ମାନେ 33 କୋଟି ଦେବା ଦେବୀ ସମସ୍ତେ ସେ କୁଞ୍ଜରେ ରୁଆବତା ହେଇଥିଲେ। ହଁ, ଆର୍ ସେନ ବାବୁ ଯେ ଯେନ୍ ଯୁଗୁଆଡ଼ ଥିଲେ, ତଥା ସେନ ଯେନ୍ ସେ ଆମର କୁଞ୍ଜରେ ବାଡ଼ାକି ହେଇଥିଲେ। ଆଗ ମହାନିତ୍ୟ କୁଞ୍ଜ ଗୋ ସହସ୍ର ପାଖୁଡ଼ା ଗୋ ଯମ ଅଛି କୁଞ୍ଜର ବେଢ଼ା। ଏହି କଥା ଯେବେ ବିଶ୍ୱାସ ନାହିଁ, ବ୍ରହ୍ମ ନିରୂପଣ ଦେଖିବ ଯାଇ ଗୋ ପୃଷ୍ଠା 72 ଫେଡ଼ିତ। ଆଗ ଭୀମ ଭୟ କୃତକ ବଜରଙ୍ଗୀର ସୁତ। ସଜନୀ ରେ ଇଟା ବିପିନ କରେ କବିତ। ରାଧିକା ଗୋ ସୁନା ମୁଇଁ ଇଟା ବିପିନ କରେ କବିତ। ବାବୁରେ, ମାଇଁ ଘରେ ଯେତେ ପଚାରିଥିଲେ, ସବୁ ଆମେ ଗୁଟେ ଗୁଟେ କରି କହିଦେନା। ହେଲା ବୋଇଲେ ହେଦେ କବାଟଟା ଖୋଲ ବଲ। ଖୋଲିବ? ଖୋଲ। ଏ ବା, ଖୁଲି ଦେମି କାଲ? ଇରା କେନ୍ତା ଗୁଲଗୁଲା ହେଲେ ରାତି ସାରା ଅନିଦ୍ରା ରହିକରି। ଯେ କାଁ ବୋଲଛନ୍ ଜି? ତମର ମନକେ କେନ୍ତା କଲା କହ ତ? ମୋର ମନକୁ ପାଇଲା ନାଇଁ ଲୋ। ତମର ମନକୁ ପାଇଲା ନାଇଁ? ହଁ। ସତେ କାଁ? ମୋର ମଉସା ପୁଅ ହେଇଥିଲେ ମତେ ମାସି ଗୋ, ମାସି ଗୋ, ଖାଇମି ଗୋ, ଖାଇମି ଗୋ ବୋଲତେ ଲୋ। କେନ୍ତା ସେ ଖୁଲି ଦେମି ବୋଲିକରି ମୋର ତ ବହୁତ ରି ନାଇଁ ଖାଇପାରେ ଫିରିଜ। ଆର୍ ଆମର ମୋର ବୋଉ ଠିକ ନାଇଁ ନ ବୋଲମି। ବାବୁରେ, ସଖା, ତାହେଲେ ଆମେ ଇହାଦେ ଫେନ୍ କଥାରେ ପଚରାମା। ଆରେ ମାଇ ଗୋ ମୋର ଡେବିରି ବାହା, ଡେବିରି ବାହା। ଏ ମୋର କଲଜା ଫଲେ ଅଛ ଲାଗୁଛେ ଯାହା ଗୋ। ତୁଇ ନି ଆବୁ ପାଖକେ ଗୋ। ହଁ? ଗନ୍ଧ ଭାର ତୁ ବି ଜହ ଗନ୍ଧୁଛୁ ମା। ତୋତେ ଦେଖିକରି ହେ, ତୋତେ ଦେଖିକରି ଗନ୍ଧ ବି ପଲେଇ ଯିବା ତାର ବାଟେ। ଭକ୍ କରୁଛେ। ବାବୁରେ, ଆରେ ମାଇ ଗୋ ମୋର ଡେବିରି ବାହା, ଡେବିରି ବାହା। ଏ ମୋର କଲଜା ଫଲେ ଅଛ ଲାଗୁଛେ ଯାହା ଗୋ। ଏ ମୋର କଲଜା ଫଲେ ଅଛ ଲାଗୁଛେ ଯାହା, ମାଇ ଗୋ ମୋର ଡେବିରି ବାହା। ଏ ମୋର କଲଜା ଫଲେ ଅଛ ଲାଗୁଛେ ଯାହା, ମାଇ ଗୋ ମୋର ଡେବିରି ବାହା। କୁହ ଗୁଟେ କଥା ଗୋ ରସଲତା, ଗୋ ରସଲତା। କୁହ ଗୁଟେ କଥା ଗୋ ରସଲତା, ଗୋ ରସଲତା, ଗୋ ରସଲତା। ଏ ତ ରସେ ରସିଛେ ମି ଘନ କାଦିଆ ଗୋ। ଏ ତ ରସେ ରସିଛେ ମି ଘନ କାଦିଆ। ମାଇ ଗୋ ମୋର, ମାଇ ଗୋ ମୋର, ମାଇ ଗୋ ମୋର ଡେବିରି ବାହା। ବାବୁରେ, ଆଗ ବର ଭଉଣୀ ଜନ୍ମ ହେଲ, କିଏ କେନ୍ ଠାନେ ରହିଲ ଗୋ, କିଏ କେନ୍ ଠାନେ ରହିଲ? ଏ ବାର ଭଉଣୀ ଜନ୍ମ ହେଲ, କିଏ କେନ୍ ଠାନେ ରହିଲ ଗୋ, କିଏ କେନ୍ ଠାନେ ରହିଲ? ଆର୍ କହ ବଲେ ସତ ମୁଇଁ ରସିଆ, ଏ ତ ରସେ ରସିଛେ ମି ଘନ କାଦିଆ, ମାଇ ଗୋ ମୋର ଡେବିରି ବାହା। ଏ ମୋର କଲଜା ଫଲେ ଅଛ ଲାଗୁଛେ ଯାହା ଗୋ, ମାଇ ଗୋ ମୋର ଡେବିରି ବାହା। ବାବୁରେ, ଆଗ ବାର ଭଉଣୀର ନାମ କହ ପ୍ରଥମରେ କିଏ? କାଁ ଡୁମକେ କହିଦେସୁ ଘାକେ। ବାବୁରେ, ଏମାନେ ସୁପକ ସୁପ୍ରଭା ଗର୍ଭରୁ 12ଟା ଭଉଣୀ ଜନ୍ମ ହେଇଥିଲେ। 12ଟା। ନାଇଁ ବୋ, ଘୋସରା ଫ୍ୟାମିଲି। ବାବୁରେ, ତ 12ଟା ଭଉଣୀ ଜନ୍ମ ହେଲେ, ହେଲେ ସେ 12ଟା ଭଉଣୀରୁ ସେ 12, ତାମାନେ ରହିଗଲେ ଇନେ, ଆର୍ 11ଟା ବହେନ କେନକେ ଗଲେ? ତମେ ତ ଦ୍ୱାପର ଯୁଗରେ ରହିଗଲ। ହେଲେ ଆର୍ 11ଟା ଭଉଣୀ ତମର ମା ଗର୍ଭରୁ ଜନ୍ମ ହେଇଥିଲେ। ଖିଜନି କଥା ମାନେ ନାଇଁ କହବ ଏନ୍ତା। ଖିଜନି କଥା। ବାବୁରେ, ଆର୍ କହ ବଲେ ଉଗ୍ରେ ମାରି ମୁଡ଼ିଆ ଗୋ। ଆର୍ କହ ବଲେ ଉଗ୍ରେ ମାରି ମୁଡ଼ିଆ, ମାଇ ଗୋ ମୋର ଡେବରି ବାହା। ଏ ମୋର କଲଜା ଫଲେ ଅଛ ଲାଗୁଛେ ଜାଗା ଦେ, ମାଇ ଗୋ ମୋର ଡେବରି ବାହା। ତୁଇ ନି ଯା ରେ ବାବୁ, ହେ ତାର୍ ପାଖକେ, ତୋତେ କୁକୁର ଖସୁ ଡେଗ ତୋର ପାଖେ ମୁଇଁ ଆନି ରହେନ। ହଁ, ବାବୁରେ, 12 ଭଉଣୀରୁ ପ୍ରଥମ ଭଉଣୀ କିଏ, 2 ନମ୍ବର କିଏ, 3 ନମ୍ବର କିଏ, 4 ନମ୍ବର କିଏ, କାର ପରେ କିଏ ଜନ୍ମ ହେଇଛେ, ସେ 12 ଭଉଣୀର ନାଁ କହେବ। ଆର୍ ସେ 11ଟା ବହେନ କେନେ ରହେଲେ, ଆର୍ ତୁମେ କେନ୍ତା ଦ୍ୱାପର ଯୁଗରେ ରହେଲ? ମୋର୍ ମାମୁଁ ଲାଗି ତୁମେ କେନ୍ତା ହେଲ? ହେতুର ଭିତରେ ତ ଜଣେ ଫେନ୍ ଆଇଥିତା ନି ହେଲେ। ନାଇଁ କି ନି? ଇ କଥା। ତମର ମାମୁଁ କେତେ ଜପ ତପ କରି ପାଇଛନ୍। ହେନ୍ତା କେଁ? ଡେଲି ଗୋଗୋଷ୍ଠକେ ଯାଇକରି, ଡେଲି ଗୋଗୋଷ୍ଠକେ ଯାଇକରି, ହେ ତାଙ୍କ ନିକେ ହେନ୍ତା କାଣା ହେଇଯାଉଛ? ଡରାନି ଦେଖ ତ ଘରକେ ଯେନ୍ତା ନାଇଁ। ଡରାନି ନା ସେ, ସତ୍ କଥା। ଆମର ଘରକେ ଆସି ତମେ ଆମକୁ ବି ପ୍ରଶ୍ନ ପଚାରବ। ଏହା ଆମର ଘର ଏଟା। ତମର ଘର, ଖାଲି ତମର ଘର। ହଏ ଗୋ। ମା, କୁଛ। ଏ ବାବୁ। ହଁ? ଇ କଥା କହ ଆର୍ ନି କହି ପାରବ ବଏଲେ ମତେ ଘରକେ ନିଅ ଯେ, ସାଙ୍ଗ ଭାଇ ହେଇକିରି କହା କହି ହେମା। ଡରାନି କରୁଛନ୍ ଯେନ୍ତା ନାଇଁ ନ ବୋଇଲି ବଇନି, ଆମକୁ ବୋଲୁଛନ୍ କେନେ କେନର୍ କଥା ମାନେ ଦେଖ ତ ଆନି କରି ଇନେ ସଭା ମଧ୍ୟରେ ଇନେ ପକଉଛନ୍। ନାଇଁ, ନାଇଁ, ତମେ କହେଲା ବେଲକେ ସୁଖ ଲାଗ୍ସି, ଆର୍ ମୁଇଁ କହେଲା ବେଲକେ ଦୁଖସି କେଁ? ଇ କଥା କହ ଆର୍ କବାଟଟା ଖୁଲବ କି ନି ଖୁଲବ ସେଟା ଛାଡ଼, ତମର ଘରୁ ସିଓର ପଲାମି କହିଦେଲେ। ନାଇଁ କି? ସତେ ପଲାବ, ସତ୍ୟ କର। ଆରେ ଜିମି, ଠିକ କଥା ଜିମି। ସତେ ହେଲେ ଯିବ ତ? ଯିବାରଟା ଜିମି। ମୋର ମାମୁକେ କହେମି, ହଁ। ଯେଇଥିନି ଘରକେ ମୋର ମାଇ ମାନେ ଥିର୍ ଛାଡ଼ି ପାନି ଦେଲୁନି। ଆସୁନ୍ ସାର୍ ମେର୍ହା। ମେର୍ହା ଛିଡ଼େ ଯେବେ ଆସୁନ୍ ସାର୍ ନି କିନି। ବାବୁରେ, ତ ସଖା, ଏନ୍ତା ସେନ୍ତା ନି ମାଇ ଘରକେ କହ, କବାଟଟା ପଛେ ଖୁଲବ, ପହଲା ମୋରଟା କହ। ତାହେଲେ କେନ୍ତା ଡରାନି କରୁଛନ୍ କହିଦେମା, ହେଥିରେ କାଣା ଅଛି ନାଇଁ କା? ହେଲେ ନନି ଲୋ, ଡର ଲାଗୁଛେ କେନ୍ତା ହେବା କି ନାଇଁ ହେବା ବୋଲି କରି। କହେମା, ଆର୍ ଶୁଣ କଳା କାଲଖୁ ମୁରାରୀ ପାଣି। ଆରାମ ଗେଜେ ଅଟୁ ଦ୍ୱାଦଶ ଭଉଣୀ। ନନି ଲୋ, କହେମି ଆସ, ଦ୍ୱାଦଶ ବଳନ୍ତେ ଯେ 12। 12ଟା ଭଉଣୀ ଯେତେବେଳେ ଆମେ ଜନ୍ମ ହେଇଥିଲୁ, ବାବୁ ଘରେ ସେଇ କଥା ପଚରଉଛ। ସେନ୍ତା କେଁ? ହଁ। ମୁଇଁ ହେତେ ଜ୍ଞାନ କାହୁଁ ଜାନମି ଲୋ ବହୁ? ଯଦି ଜ୍ଞାନ ଜାନିଥିଲେ ଡେଲି ଗୁରୁବାର କେ ଗୁରୁବାର ଲକ୍ଷ୍ମୀ ପୁରାଣ ପଢ଼ତି ନା କନ ନା? ହେନ୍ତା କେଁ? ହେଲେ କହି ଦଉଛେଁ ଶୁଣ। ଆର୍ ବ୍ରହ୍ମା ଲିଙ୍ଗୁ ମା ଆମେ ହୋଇଲୁ ଜନ୍ମ। ଆର୍ ଶୁଣ କହୁଛି ମୋ ଭଉଣୀ ନାମ ଗୋ। ବାବୁ ଶ୍ରଦ୍ଧା ପ୍ରଥମ ଭଉଣୀ। କାଁ ବୋଇଲ, କାଁ ବୋଇଲ? ପ୍ରଥମ ଭଉଣୀଙ୍କ ନାଁ ହଉଛେ ଶ୍ରଦ୍ଧା। ହେଥିଲାଗି ତମେ ମତେ ଶ୍ରଦ୍ଧା ଲାଗସ ଲୋ। ହଁ, ତମକୁ ସ୍ନେହ ବି କରସି, ଶ୍ରଦ୍ଧା ବି କରସି। ହେଲେ ମାମୁଁ ଘରକୁ ବି କହ, ସାକ୍ଷୀ ଥିବେ, ଗନୁଥିବେ ଗୁଟ ଗୁଟ କରି। 12 ଭଉଣୀ ଯେନ୍ ହେଇଥିଲୁ, ଜନ୍ମ ଯେନ୍ ଲଭିଥିଲୁ ଆମେ, ପ୍ରଥମ ଭଉଣୀ ନାଁ ହଉଛେ ଶ୍ରଦ୍ଧା। ଆଚ୍ଛା। ଆର୍ ଦ୍ୱିତୀୟର ସତୀ, ତୃତୀୟଟି ଜାଣ। ଆର୍ ଦ୍ୱିତୀୟର ସତୀ, ତୃତୀୟଟି ଜାଣ। ଆର୍ ଭାନୁମତୀ ନାମ ଗଣି ଚତୁର୍ଥର। ଖ୍ୟାତି ବୋଲି ତାଙ୍କର ନାମ ଗୋ। ମା ପର ବାଉରି ଇଆଡ଼େ ଆସ। ନନି ଲୋ, ଖ୍ୟାତି ବଳି କରି ଚତୁର୍ଥ ଭଉଣୀଙ୍କର ନାମ। ହେଲେ ପଞ୍ଚମରେ କିଏ ଆସିବେ ଜାନିଛ? ଆର୍ ପଞ୍ଚମେ ଭଉଣୀ ଇନ୍ଦୁମତୀ ନାମ ଗୋ। ବାବୁ ଷଷ୍ଠରେ ଜନମକାନ୍ତି। ଆର୍ ସପ୍ତମରେ ଉନ ପ୍ରଭା ମୋ ଭଉଣୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ସପ୍ତମରେ ଉନ ପ୍ରଭା ମୋ ଭଉଣୀ। ଆର୍ ଅଷ୍ଟମେ ଆଭା ଜନ୍ମନ୍ତି ନବମରେ ଗୋ ଶ୍ରୀବାଳି ଜନ୍ମ ହେଲେ। ଶ୍ରୀବାଳି ଜନ୍ମ ହେଲେ ଗୋ ମଗନ ମୋର, ଶ୍ରୀବାଳି ଜନ୍ମ ହେଲେ। ନନି ଲୋ, 9 ନମ୍ବରରେ ଶ୍ରୀବାଳି ବୋଲିକରି ଜନ୍ମ ହେଇଛନ୍। ସତେ କାଏଁ? ହଁ, 9 ନମ୍ବର ଭଉଣୀ ଯେନ୍ଟା କି ମୋର ବଡ଼ ଭଉଣୀ। ଓହୋ। ନାଇଁ କା କିମ୍ବା ମୋର୍ ନାନୀ ଯେନ୍ତା କି ବୁଝବା। ହଁ। ହେନ୍ତା କାଏଁ? ହଁ, ସେନ୍ତା କଥା। ହେଲେ ଦଶମରେ କିଏ ଅଛନ୍ ଜାନିଛ? ଆର୍ ଦଶମେ ରୁଦ୍ରାଣୀ ଜନ୍ମ ମୋ ଭଉଣୀ ଗୋ। ବାବୁ ବିଷ୍ଣୁ ପ୍ରଭା ଏକାଦଶ। ଏକାଦଶ ମାନେ 11 ନମ୍ବରରେ ବିଷ୍ଣୁ ପ୍ରଭା। ହେଲେ ଦ୍ୱାଦଶ ମାନେ 12, 12 ନମ୍ବରରେ ମୁଇଁ ସମକର୍ନୁ ସାନ ବୋଲିକରି ବି କହିଥିନି ଆଗରୁ ତମକୁ। ନନି ଲୋ, ହେଲେ ଦ୍ୱାଦଶରେ ମୁହିଁ ଜନମ ଲଭିଲି। ଆର୍ ଦ୍ୱାଦଶରେ ମୁହିଁ ଜନମ ଲଭିଲି। କହି ଦଉଛେଁ ଶୁନ, ମାମୁଁ ଗୋ, ସତ କହିଦେମି ତ। ସତେ, ଆର୍ ଦ୍ୱାଦଶରେ ମୁଖୀ ଜନମ ଲଭିଲି, ଆର୍ କାନ୍ତା ମୋ ନାମ ବିଦିତ କର୍ଣ୍ଣାଟକରେ। ସର୍ବ ଭଉଣୀ ରହିଲେ ଗୋ। ନନିଲୋ, କର୍ଣ୍ଣାଟକରେ ସର୍ବ ଭଉଣୀ ତ ରହିଲେ, ମାନେ 11ଟା ଭଉଣୀ ରହିଲେ। ହଁ ଲୋ। ହେଲେ ମୁଇଁ କେନେ ରହିଲି ଜାନିଛ? ହଁ, କେନେ ରହିଲ? ଆର୍ ଗୋପପୁରେ ମୁଇଁ ବୃଷଭାନୁ ଗୃହେ ଗୋ। ବାବୁ ପାଳିତ ରୂପେ ରହିଲି। ଗୋପପୁରରେ ବୃଷଭାନୁଙ୍କର ଗୃହରେ ମୁଇଁ ପାଳିତ ରୂପେ ରହିଲି, କିମ୍ବା ମତେ ପାଳିତ କରିଥିଲେ, ପାଳିଥିଲେ। ହେଲେ ସେ 11ଟା ଭଉଣୀ ଯେନ୍ ରହିଲେ ସେନେ, ସେଟା ତ ବି କହିଥିଲା। ଆର୍ ଯଦି ଅବିଶ୍ୱାସ ଅଛି ଦାମ୍ବୋଦର, ଆର୍ ଯଦି ଅବିଶ୍ୱାସ ଅଛି ଦାମ୍ବୋଦର, ଆର୍ ଦେଖ ଗୁପ୍ତ ଭାଗବତ ଗୋ ମୋହନ। ଏ କଥା ଅଟେ ପ୍ରମାଣ ଗୋ। ନନିଲୋ, ଆମେ ଯେନ୍ 12ଟା ପୁଏନ୍ ଜନ୍ମ ହେଇଥିଲୁ, 11ଟା ଭଉଣୀଙ୍କର ନାଁ କହିଦେଲି, ସେମାନେ ରହିଲେ କର୍ଣ୍ଣାଟକ ଦେଶକେ, ସେମାନେ ଖଟିଗଲେ। ହେଲେ ମୁଇଁ ରହିଲି ବୃଷଭାନୁଙ୍କର ଘରେ ପାଳିତ ରୂପରେ। ଜାନିଛ କି ନି, ମୋର୍ ନାଁ ଥିଲା କାନ୍ତା। ହେଲେ ବୋଲେ ବାବୁ ଘରକୁ କହ ଯେ ଫିରି ଯିବେ ରେ ବନି ଯ କହିଦି କ୍ରେ ବଜ। ବାବୁ ଗୋ। ହଁ। ହେଲା ବୋଲେ ଫିରି ଯନ ପିଲା। ଯେ ସର ଲବଣୀ ଟିକେ ନି ଦିଅ, ଫିରି ଯିମି। କେଡ଼େ ରୁବାବ ଦେଖ ତ, ଏତେ ଏତେ ଏନ୍ତା ଏନ୍ତା କଥା କହିକରି ତଥାପି ନାଇଁ ଗୋ, କହୁଛେ ଗୁଲଗୁଲା ହେଇ କହୁଛେ। ଗୁଲଗୁଲା ହଉଛନ୍, ଏନ୍ତା କରି ପରେ ଗୁଲଗୁଲା ହେସନ୍। ହଏ। ମତେ ଡାଉଟ ଲାଗଲାନ ଏଇଟା ଭଗବାନ। ଡାଉଟ ନାଇଁ କର ଗୋ, ଟେଷ୍ଟ କର ଆମକୁ, ବ୍ଲଡ ଟେଷ୍ଟ କର। ଟେଷ୍ଟ କରମୁ। ଯଦି ଟେଷ୍ଟ କଲେ ଯଦି ପଜିଟିଭ ବାହାରି ପଡଲା, ଫସି ଯିବ। ନନିଲୋ, ଟେଷ୍ଟ ପରେ କର୍ମା। ଆର୍ ବଡ଼ ବଡ଼ କଥା ମାନେ କହୁଛନ୍ ବାବୁ ଘରେ, ଆମର୍ ଘରକେ ଆଇକରି ଭାର୍ ନେଇଯିବେ କାଁ ଘରକେ ବୋଲିକରି। ତାହେଲେ କଥାଟେ ପଚରା ମାନେ କାଁ? ଆର୍ କିମ୍ କାଇଁ ପଡ଼ିଲ ନାଗ ଫାସେ, ବାବୁ ଲଙ୍କା ଦେଶେ, ସେ ଲଙ୍କା ଦେଶେ। ଆର୍ କିମ୍ କାଇଁ ପଡ଼ିଲ ନାଗ ଫାସେ। ଭଗବାନ ମାନେ କେତେବେଲେ ବିପଦରେ ପଡ଼ସନ୍ କାଏଁ ଲୋ ବନି? କେଭେ ନାଇଁ ପଡ଼ନ୍, ପାରଲେ ପଛେ ଲୋକଙ୍କୁ। ତାଙ୍କର ଭକ୍ତ ମାନଙ୍କୁ ସେମାନେ ତ ଉଦ୍ଧାର କରିକି ରଖସନ୍, ହେଲେ ଭଗବାନ ହିଁ କରି ଦେଖ ବିପଦରେ ପଡ଼ିଛନ୍। ପଚରାମା ସେଥିଲାଗି କଥାଟେ ନାଇଁ କାଁ? କହିପାରିବେ ତ? ପାରମୁ ବୋଲଛନ୍ ତ। ହେନ୍ତା କା ତାହେଲେ ପଚରାମା। ଆର୍ କିମ୍ କାଇଁ ପଡ଼ିଲ ନାଗ ଫାସେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ କାଇଁ ପଡ଼ିଲ ନାଗ ଫାସେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ କାଇଁ ପଡ଼ିଲ, କିମ୍ କାଇଁ ପଡ଼ିଲ ନାଗ ଫାସେ। ହେଲେ ଗୁଟେ କଥା, ଯଦି ବି ନାଗଫାସ ବନ୍ଧନରେ ବାନ୍ଧି ହେଲେ, ଯାହାର କାନ୍ଧେ କୋଦଣ୍ଡ ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ, ଯେ କି କୋଦଣ୍ଡଧାରୀ ଭଗବାନ, ଯେ କି ଅନନ୍ତ ଶଯ୍ୟାରେ ଶୟନ କରସନ୍, ଯଦି ଇଟା କୃଷ୍ଣ ବଏଲେ ନାଇଁ କାଁ? ସେଟା ପଛେ କଥାବାର୍ତ୍ତା ଅଛେ। ଏତ୍କି ବେଲି କହେଲେ ବାବୁ କିଏ ଜାନିଛେ, ମାନେ ଡରି କରି ବି ଦୁହି ଜଣ ପଳେଇ ନାଇଁ କାଁ? ସେଥିଲାଗି ପଚରଉଛେଁ, ଯଦି ବି ନାଗଫାସ ବନ୍ଧନରେ ବାନ୍ଧି ଗଲେ, ସେ ନାଗଫାସ ଗଛକୁ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ? ସେ ନାଗଫାସ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ, ମା କେ ଦେଲା ଇନ୍ଦ୍ରଜିତକୁ? ଆର୍ ପୂର୍ବେ ରହିଥିଲା କାଗାର ପାଶେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ପୂର୍ବେ ରହିଥିଲା କାଗାର ପାଶେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ କାଇଁ ପଡ଼ିଲ, କିମ୍ କାଇଁ ପଡ଼ିଲ ନାଗ ଫାସେ। ତାପରେ ଗୁଟେ କଥା ଜାନିଛ, ଖାଲି କହିଦେଲେ ନାଇଁ କି ପାରିଲ ବନି। ଆର୍ ପୁରାଣେ ଦେବ ପ୍ରମାଣ, ଆଗୋ ମୋର ମନ ମଗନ ଗୋ, ଆଗୋ ବାପ ଶ୍ୟାମ ଘେନ। ପୁରାଣେ ଦେବ ପ୍ରମାଣ, ଆଗୋ ମୋର ମନ ମଗନ ଗୋ, ଆଗୋ ବାପ ଶ୍ୟାମ ଘନ। ଆର୍ ବିପିନ ବଲେ ମୋର୍ ସନ୍ଦେ ଗଙ୍ଗା ସେ ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ଆର୍ ବିପିନ ବଲେ ମୋର୍ ସନ୍ଦେ ଗଙ୍ଗା ସେ ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନା ଗୋ ଫାସେ। ନନି ଲୋ, ଇନେ ପ୍ରଶ୍ନ କାଣା ରହେଲା ବାବୁ ଘର୍ ଲାଗି ଜାନିଛ? କାଣା ରହେଲା ଲୋ? ଯେ ଇମାନେ ଯଦି କୃଷ୍ଣଚନ୍ଦ୍ର ବଏଲେ, ହଁ। ସମସ୍ତେ ଆଜ୍ଞା ମାନେ ସଭା ମଣ୍ଡଳୀରେ ସମସ୍ତେ ଆମର ଗୁରୁଜନ ମାନେ ଶୁନିଛନ୍, ମା ଭଉଣୀ ମାନେ ଶୁନିଛନ୍। ହଁ। ଯେ କଥା ଇନେ ପ୍ରଶ୍ନ କାଣା ରହେଲା ଜାନିଛ? କାଣା ରହେଲା? ଯଦି କୃଷ୍ଣ ବଏଲେ ସେଇ ବିଷ୍ଣୁଙ୍କର ଗୋଟିଏ ଅଂଶ। ହଁ। ହେଲେ ବିଷ୍ଣୁ ତ ଅନନ୍ତ ନାଗରେ କିମ୍ବା ଶେଷ ନାଗରେ ଶୟନ କରସନ୍, ହଁ। ସେଇ କ୍ଷୀର ସମୁଦ୍ର ମଧ୍ୟରେ କିମ୍ବା ଲକ୍ଷ୍ମୀ ତାଙ୍କର ପାଦକେ ଚିପୁଡ଼ି ଥିସନ୍। ସତେ କାଁ? ନାଇଁ କାଁ? ହେଲେ ହେଡ଼କି ନାଗ ତାଙ୍କୁ ତ କିଛି ନାଇଁ କରୁଛେ। ତାଙ୍କର ଯଦି ଗୋଟିଏ ସ୍ୱରୂପ, ତ୍ରେତୟା ଯୁଗରେ ଇମାନେ କାଣା ଅବତାର ନେଇଥିଲେ? ଶ୍ରୀରାମଚନ୍ଦ୍ରଙ୍କର ଅବତାର। ହଁ। ସୀତାଙ୍କୁ ଯେତେବେଲେ ରାବଣ ନେଇ ଯାଇଥିଲେ, ହଁ। ସେଇ ସୀତାଙ୍କୁ ମୁକୁଲାବାର ଲାଗି କିମ୍ବା ଉଦ୍ଧାର କରବାର ଲାଗି ଯାଇଥିଲେ ରାମ କିମ୍ବା ଲକ୍ଷ୍ମଣ। ହଁ। ସେଇ ଟାଇମରେ ଇନ୍ଦ୍ରଜିତ ଯେତେବେଲେ ମାରି ଦେଇଥିଲା, ଶର ଯେତେବେଲେ ନାଗଫାସ ଅସ୍ତ୍ର ମାରି ଦେଇଥିଲା, ଦୁହି ଭାଇ ମୂର୍ଚ୍ଛା ହେଇକରି ଫେପଲ ଉକୁଲେଇ ଥିଲେ ନ। ନାଇଁ ଥାଇ ନ, ହେଟା ଜିଭ୍ ହାତେ ଲେଖେ ଲମି। ହଁ, ଗରୁଡ଼ ପକ୍ଷୀ ଯଦି ନାଇଁ ଆସିଥିଲେ କିମ୍ବା ତାଙ୍କୁ ନାଇଁ ବଞ୍ଚେଇଥିଲେ, ନାଇଁ ବଞ୍ଚିଥିତି। ତ ଏଇ ଭଗବାନ ହେଇକରି କେନ୍ ପାପ ମାନେ କରିଥିଲେ ଯେ ଭଗବାନ ହେଇକରି ନାଗଫାସ ଅସ୍ତ୍ରରେ ବାନ୍ଧି ହେଲେ? ତାରପରେ ସେ ନାଗଫାସ ଅସ୍ତ୍ର କେନ୍ନୁ ଉତ୍ପନ୍ନ ହେଇଥିଲା କିମ୍ବା ବାହାରିଥିଲା, ସେଟା ପୂର୍ବରେ କେନେ ଥିଲା, ଇନ୍ଦ୍ରଜିତଙ୍କୁ କିଏ ଦେଇଥିଲା, କେନ୍ ପୁରାଣରେ ପ୍ରମାଣ ଅଛି, ଇ କଥା ଯଦି ବୁଝେଇକିରି କହିଦେବେ ବଏଲେ, ତାପରେ ଯାଇକରି ବିଶ୍ୱାସ କର୍ମା ଇ ତାକୁ। ବାବୁ ଗୋ, ମୋର୍ ବାବୁ ଯେନ୍ କଥାଟା ପଚରାଲେ, ଇ କଥା କହବ ବଏଲେ ବିଶ୍ୱାସ ଲାଗବା। ତମର ଦିହେଁ ବିଚାର ଆଚାର ବୋଲି କଥାଟେ ଅଛେ କି ନାଇଁ? ସକାଲୁ 10 ବାଜିକି 15 ମିନିଟ୍। ବିଚାର ଆଚାର ଆମୁଲ ତେତେଲ କିଛି ନାଇଁ ନ ଆମର୍ ନେ। ତମେ ଫିରି ଯିବାର ଅଛେ ବଏଲେ ଫିରି ଯାଅ, ନାହେଲେ ଇଟା କହ ଦେଖମୁ ଘା କେନ୍ତା କୃଷ୍ଣ ଜି। କିଛି ନାଇଁ ନ ମାନେ। ବାବୁରେ, ଆର୍ ଶୁନ୍ ଶୁନ୍ ଗୋ ରାଧା ମାଇ। ହଁ। ତୁଇ ତ କାନ୍ ସତେ ଡେରି ଗୋ, ଶୁନ୍ ଶୁନ୍ ଗୋ ରାଧା ମାଇ।